ପିଲାମାନେ ଜନମ କରିଥିଲେ। ଟୁକେଲ ଜନମ ନାଇଁ କରି। ଟୁକେଲ ମାନେ ବି ତ ଜନମ କରିଥିବ। ଖାଲି 80ଟା ପିଲା ଜନମ କରିଥିଲେ? ଟୁକେଲ ମାନେ ବି ଜନମ କରିଥିଲେ, ପଚରାମି, ଛାଡ଼େ ନାଇଁ। କେତେଟା ଟୁକେଲ ଜନମ କରିଥିଲ ଯେ ବି ପଚରାମି? କାଁ ହେଲା? ରାନୀ ଗର୍ଭ ସେ ଟୁକେଲ ଜନମ ହେଇଥିଲା ଯେ ବି ପଚରାମି। କାହିଁ ଏତେ ଦେଖେଇ ହଉଛ ଗୋ? ଖାଲି ପିଲାମାନେ ଜନମ କରିଥିଲ? ନାଇଁ, ନାଇଁ, ଖାଲି 80ଟା ପିଲା ଜନମ କରିଥିଲ ତୁମେ? ଟୁକେଲ ମାନେ ବି ବାଧ୍ୟ ଜନମ କରିଥିବ। ହେ ଟୁକଲିର କଥା ପଚରାମି। ହେ ଟୁକଲିର କଥା ପଚରାମି, ଛାଡ଼େ ନାଇଁ। କାଣା ପଚରାବ ଯେ ପଚରା? ଟୁକେଲ ମାନେ ବି ଜନମ ଆଜି କେତେ ଜାନିଛ ଯେ ପଚରା? ରାଧିକା ବୋଲନ୍ତି ଦେବ ମୁରାରୀ, ଐସ ପାଟ ବଂଶୀ ତୁମର ନାରୀ ଯେ, ଆଠଟା ନାରୀ ମଧ୍ୟରୁ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? ଆଗ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? କହ ମତେ ପୁରାଣରୁ ମହାମେରୁ, ଯଦି ଚେଦି ଅଛୁ ଗୁରୁ। ଜାନଲୁ ନନୀ? ସେ ଟୁକଲିର ନାଁ କାଣା? ହଁ। ଆର୍ କେନ୍ ରାନୀ ସେ ଟୁକେଲ କେ ଜନମ କରିଥିଲା? ହଁ। ଆଉ ଇଟା କେନ୍ ପୁରାଣରେ ଅଛି? ହଁ। ପଚରି ଆସ ତ। ଆର୍ କାଣା ପଚରୁଛ? ଏକେବାରେ କହ। ନନୀ ଲୋ, ହଁ। ଆଗ ଇଟା କହି ସାର। ନାଇଁ, ନାଇଁ, ପଚର। ନାଇଁ, ପଚର। ଦେବ ମୋର, ପଚର, ପଚର। ପଚର। ନନୀ ଲୋ। ହଁ। ବାବୁ ପଚର ତାଲି ବୋଲୁଛନ୍। ହଁ, ଏକେବାରେ। ନନୀ। ହଁ। ହଏ, ହଏ। ପଚର। ହେ ଦେବ ମୁରାରୀ, ମୁରାରୀ। ହଁ। ଗିରିଧାରୀ ମୋର ଦେବ ମୁରାରୀ, ମୁରାରୀ। ମୁଇଁ କଥା ଗୁଟେ ପଚାରିମି, କହ ବିଚାରି ଦେବ ମୁରାରୀ, ମୁରାରୀ। ଗିରିଧାରୀ ମୋର ଦେବ ମୁରାରୀ, ମୁରାରୀ। ତୁମରି କେତୋଟି ସୁତା ବୁଝାଇବ ନନ୍ଦର ବେଟା। କାଏଁ କାଏଁ ବୋଲି ନାମ ଥିଲା ତାଙ୍କରି ଦେବ ମୁରାରୀ, ମୁରାରୀ। ଗିରିଧାରୀ ମୋର ଦେବ ମୁରାରୀ, ମୁରାରୀ। ଜାନଲ ନନୀ? ସେ ତୁମର ଟୁକେଲ ମାନଙ୍କର ନାଁ କେଁ କେନା ଥିଲା ଯେ କହିଦେବ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ ଯେ କହିଦେବ। ହଁ। ଆର୍ ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? କେ ହେଲା ତୁମର ସମଧି କହେବ କରୁଣାନିଧି। ତୁମର ଜୁଆଁ ନାମ କିସ ହେଲା କହ ବିଚାରି ଦେବ ମୁରାରୀ, ମୁରାରୀ। ଗିରିଧାରୀ ମୋର ଦେବ ମୁରାରୀ, ମୁରାରୀ। ନନୀ ଲୋ, ସେ ଟୁକେଲ କାହାକେ ବିହା ହେଇଥିଲା ଯେ କହିଦେବ। ତୁମର ଜୁଏନ୍ ନାଁ କାଣା ଯେ କହିଦେବ। ତୁମର ସମଧିର୍ ନାଁ କାଣା ଯେ କହିଦେବ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ପୁରାଣକୁ ପଢି ଠିକ ଲେଖ ଏଠୁ ମୂର୍ଖ। ପୁରାଣର ନାମ ମତେ କହ ବିଚାରି ଦେବ ମୁରାରୀ, ମୁରାରୀ। ଗିରିଧାରୀ ମୋର ଦେବ ମୁରାରୀ। ନନୀ ଲୋ, ଇଟା କେନ୍ ପୁରାଣରେ ଅଛେ ଓଏ, ଇଟା କେନ୍ ପୁରାଣରେ ଅଛେ ଯେ କହ? ଓଏ, ଇଟା। ଓଏ, ତୋର ଗୁଆର ମୁଡ଼ ପୁରାଣ ଦେଖିଛି। ସଖା। ଆହା। ତମର ଟୁଏନ୍ ନା କହେବ, ତମର ସମଧିନ୍ ନା କହେବ। ନାଇଁ, ନାଇଁ। ନାଇଁ ଦିଶବାର୍। ଟୁକେଲ ବଟାଲା ମେନ୍ତା ଦିଶୁଛନ୍। ନାଇଁ ଦିଶବାର୍। ଖିଜି କରି ନାଇଁ ହେଲା ଟା ମାନେ। ଓଏ, ଖିଜନି କରି ପଚରା ହଉଛେ। ଯେନ୍ଟା ହେଇଛେ ସେଟା ପଚରା ହଉଛେ। କାଁ ବୋଇଲେ ଶୁଣଲ, ଖାଲି 80ଟା ପିଲା ଜନମ କରିଥିଲେ ତୁମର ରାନୀ ମାନେ। ଟୁକେଲ କାଣା ଜନମ ନାଇଁ କରି ଯାଉଛେ। ସଖା, ଠିକ୍ ଅଛେ, ଏନ୍ତା ହେଲେ କହିଦେମା। କେତେଟା ଟୁକେଲ ଯେ, ଆର୍ କାହାକେ ବିହା କରିଥିଲା ଯେ, ଜୁଏନ୍ ନା କେନା, କେନ୍ଥି ଅଛେ? ଆଜିକାଲି ଯେତେ ପରସା ନିକଲା ବୋଲେ। ସଖା, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଭାନୁ ଦୁହିତା, ଗୋଟିଏ ବୋଲିଣ ମୋହର ସୁତା। ମାତ୍ର 80ଟା ପିଲା ଭିତରେ ଗୁଟେ ନ ଟୁକେଲ ଜନମ ହେଇଛେ। କେଡ଼େ ଭାଗ୍ୟ କରିଛେ ଦେଖ, ଗୁଟେ ନ। ତୁଲେ ତୁଲେ ତାକେ ବଢ଼େଇଥିଲୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଭାନୁ ଦୁହିତା, ଆରେ ଗୋଟିଏ ବୋଲିଣ ମୋହର ସୁତା। ଆଗୋ ସଚଲା ବୋଲି ତାର ନାମ, ତାର ନାଁ କାଣା? ସଚଲା। ଆଗୋ ସଚଲା ବୋଲି ତାର ନାମ। ଆଗୋ ଚିତ୍ରସେନ ତାକେ ବରି ବାବୁ। ଆଗୋ ଚିତ୍ରସେନ ତାକେ ବୋଲେ ହରି ନେଲା। ଆଚ୍ଛା, ବୋଲେ ଉଠିଲା। ଆରେ ହୋଇଲା ଘୋର ସଂଗ୍ରାମ ଗୋ ସଜନୀ, ଆବର କହୁଛି ଶୁଣ। ସଖା, ଗୁଟେ ନ ଝିଅ ଜନ୍ମ ହେଇଥିଲା, ସେ ଝିଅର ନାଁ ହଉଛେ ସଚଲା। ତ ଚିତ୍ରସେନ ତାକେ ବଲାଏ ହରଣ କରିକରି ନେଇଯାଇଥିଲା। ନେଇଯାଇଛି, ଆଚ୍ଛା। ତ ତାଙ୍କର ମରି ଯେତେବେଳେ ଯୁଦ୍ଧ ହେଇଥିଲା, ଆଗ ଯୁଧିଷ୍ଠିର ବାବା ତାକୁ ବୁଝାଇଲେ, ଅମରପୁରେ ତାକୁ ବିବାହ କଲେ। ଆଗ ଯୁଧିଷ୍ଠିର ବାବା ତାକୁ ବୁଝାଇଲେ, ଅମରପୁରେ ତାକୁ ବିବାହ କଲେ। ଆଗ ବନ ପର୍ବରେ ପ୍ରମାଣ ପ୍ରାଣ ଧନ। ଏଠୁ କଲେ ରଚନା ଗୋ ମହାଭାରତ ପ୍ରମାଣ। ମୋର ଝିଅର ନାଁ ହଉଛେ ସଚଲା। ମୋର ଜୁଏନ୍ ନାଁ ହଉଛେ ଚିତ୍ରସେନ। ହଁ, ହଁ। ମୋର ସମଧି ହଉଛେ ଇନ୍ଦ୍ର। ଆଚ୍ଛା, ଆଚ୍ଛା, ଆଚ୍ଛା। ଅମରପୁରେ ତାକୁ ବିବାହ କରିଥିଲୁ। ମହାଭାରତ 18 ଖଣ୍ଡ ଅଛି। ହଁ, ହଁ। ସେଇ ମହାଭାରତର ବନ ପର୍ବରେ ଲେଖା ହୋଇଛି। ଜମି ଦାଉଡ଼ି ଲାଗୁଛେ ବୋଲେ ଯିବା ଟିକେ ଜୁଇ ଦେଖବ। ନନୀଲା। ଆରେ ବାବୁ। ବାବୁ, ମୋର୍ ଝିଅ ନାଁ ସଚଲା ବୋଇଲେ। ନନୀ, ହଁ? ହେଲେ କେନ୍ ରାନୀ ଜନମ କରିଥିଲା ଯେ ସେଟା ପଚରାମି। ତୁମର ଆଠଟା ରାନୀ ନୁ କେନ୍ ରାନୀ ସଚଲାକେ ଜନମ କରିଥିଲା ଯେ ସେଟା ପଚରାମି। ନନୀ ଲୋ। ଧୁଇ ନି ପାରେ। ହଁ। ମାନେ ପ୍ରକୃତ ଧୁଇ ନାଇଁ ପାରେ। ଇ ରାଧିକା ବୋଲନ୍ତି ଦେବ ମୁରାରୀ, ଅଷ୍ଟପାଟ ବଂଶୀ ତୁମର ନାରୀ ଯେ, ଆଠଟା ନାରୀ ମଧ୍ୟରୁ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? ଆଗ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? କହ ମତେ ପୁରାଣରୁ ମହାମେରୁ, ଯଦି ସେବି ଅଛୁ ଗୁରୁ। ହ୍ୟାଲୋ ନନୀ, ଆଠଟା ରାନୀ ମଧ୍ୟନୁ କେନ୍ ରାନୀକେ ସଚଲା ଜନମ କରିଥିଲା ଯେ ସେ ରାନୀର ନାଁ କହେବ? ଆଉ ଇଟା କେନ୍ ପୁରାଣରେ ଅଛେ ଯେ କହେବ? ପତ୍ରେ ଆସ ତ। ଆଠଟା ରାନୀ ଭିତରୁ କେନ୍ ରାନୀ ତାର ମାନେ ସେ ଝିଅକେ ଜନମ କରିଥିଲା? ରୁକ୍ମିଣୀ, ସତ୍ୟଭାମା, ଜାମ୍ବବତୀ, ମିତ୍ରବନ୍ଧା, ଲକ୍ଷ୍ମଣ, ଏନ୍ତା କରି ଜନକ। ଆଠଟା ରାନୀରୁ କେନ୍ ରାନୀ ତାର ମାନେ ଜନମ କରିଥିଲା? ଓହୋ। ମାନେ କାର ଗର୍ଭରୁ ଜନ୍ମ ହେଇଥିଲା ସଚଲା? ହଁ। ଆଗ ଜାମ୍ବବନ୍ତର ସୁତା ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତୀ। ଆଚ୍ଛା, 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 ଆଚ୍ଛା। ଆଗ ସଚଲା ବୋଲି ତାର ନାମ, ଆର ବନ ପର୍ବ ଠାରେ ପ୍ରମାଣ ରହିଛି। ଓ ଏଠୁ କଲେ ରଚନ ପ୍ରାଣ ଧନ ଗୋ, ଓ ଏଠୁ କଲେ ରଚନ। ପିଲା ଜନ୍ମ ହେଇଥିଲା। ହଁ। ମହାଭାରତ ଗ୍ରନ୍ଥ ବନ ପର୍ବରେ ପ୍ରମାଣ ଅଛି। ହେଲା। ନନିଲା। ହେଲା। ବାବୁ ହେଲା ବୋଲୁଛନ୍। ହେଲା ବୋଲୁଛନ୍। ବାବୁ ବୋଲିଥିଲେ ମୋର 80ଟା ପିଲା। ଓଏ। ହେଲେ ବଡ ପିଲା ହେଇକରି କେନ୍ ପିଲା ଜନମ ହେଇଥିଲା ଯେ ପଚରାମି। ଆର୍ କେନ୍ ରାନୀ ଗର୍ଭବାସ ଯାଇଥିଲା ଯେ ପଚରାମି। ହେଲା ବୋଲବ। 80ଟା ପିଲା ଜନମ କରିଥିଲେ ବାବୁ। ଏମାନେ ଟିକେ ବୁଝି ପାରବାର କଥା ଯେ ଗୋଟେ ପୁରୁଷ ପିଲାର ସାଙ୍ଗେ ମୁଇଁ କେନ୍ତା କରି ଏନ୍ତା ଲାଗବେ? କାଁ ହେଲା ଯେ ଆମର ଘରକେ ନିଶା ରାତି ଲାଗବ, ଆସବା ତମେ ନାଇଁ ଲାଗୁ ଯେ ଆମେ ତମକୁ ହବ ଆମର ଭଞ୍ଜା ଆଇଛନ୍ ବୋଲମୁ। ଜାଣା ପାଉନି ଯେ। ରାଧିକା ବୋଲନ୍ତି, ହେ ମାୟାଧର, 80ଟା ହୋଇଲେ ତୁମକୁ ମୋର ଯେ ଜ୍ୟେଷ୍ଠ ପୁତ୍ର ନାମ କହ। ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ଆଗୋ ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ତାର ନାମ ବତାଇ ଦିଅ ନନ୍ଦର ପୁଅ, ଅଏଁଥୁର ଅଭିନୟ। ନନିଲା। ବୋଲ। ବଡ ପିଲା ହେଇକରି କିଏ ଜନମ ହେଇଥିଲା ଯେ ତାର ନାଁ କହିଦେବ। ହଁ। କେନ୍ ନାରୀ ପହେଲା ଗର୍ଭବାସ ଯାଇଥିଲା ଯେ ତାର ନାଁ କହିଦେବ। ହଁ। ଦୁଇ ବୋତଲ ପାନି ପିଇବ, ବୋତଲେ ଅଧେ କାଣା, ଦୁଇ ବୋତଲ ପାନି ବାବୁ, ପିଇବ। ଛେଲ ଥୁତରାକେ ଦେଖବୁ। ଛେଲ ଥୁତରାକେ ଦେଖବୁ। ପିପଲ ପତ୍ରକେ ଦେଖବୁ, ଲବ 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 ଲବ। ହଁ, ତା ଛାଡ଼େ ନାଇଁ। ବୋତଲେ ପାନି ସରବା, ଆର୍ ବୋତଲେ ପାନି ସାରମି। ଆର୍ ବୋତଲେ ପାନି ପିଇବ। ଶୁନ ତ, ଆମର ପରିଶ୍ରମ କେନ୍ତା ହଉଛେ? ହଁ, ହଁ। ଆର୍ ତୁମର ପରିଶ୍ରମ ହେଟା ଜନା ଯାଉଛେ ନ, ଓଡ଼ିଆ ଦେଖୁଛନ୍, ଜାନୁଥିବେ ନ। କାହାର ପରିଶ୍ରମ କେନ୍ତା ଯେ ଜନା ଯିବା। ଆମର ଦିହୁ ଝାଲ ବାହାରୁଛେ କି ତୁମର ଦିହୁ ଝାଲ ବାହାରୁଛେ? ନାଇଁ, ନାଇଁ, ହେଟା ଦେଖୁଛନ୍ ଯେ ଝାଲ କାହାର ଦିହୁ ବାହାରୁଛେ। ହେଟା ଦିଶୁଛେ। ତ କାଁ ବୋଇଲେ, ପ୍ରଥମରେ କେନ୍ ରାଣୀ ଗର୍ଭ ହେଇଥିଲା? ତୁମର ଜ୍ୟେଷ୍ଠ ପୁତ୍ର କେନ୍ଟା? ପହେଲା କେ ଜନ୍ମ ହେଇଥିଲା? ତୁମର ଜ୍ୟେଷ୍ଠ ତ କହିଦମା। ହେ ରସଲତା ଗୋ ଭାନୁ ସୁତା। ଏ ମତେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ହେ ମତେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ରସଲତା ଗୋ ଭାନୁ ସୁତା। ସଖା, ମାଇଁ ଘରେ ଜାନି ଜାନି କରି ସେ ଛୁଇ ଯେନ୍ତା ଇତରା ଆସି। ହଏ, ଆର୍ ମାର ଭିତରେ ଏନ୍ତା ବୋଲୁଛୁ, ଆଜ୍ ତ ପାଖକେ ଯିମା। 12 ବାଜଲେ ହେଲେ କାଣା ଅଛେ ବୋଲୁଛୁ। ହଁ। ତ କେନ୍ ରାଣୀ ଗର୍ଭ ଯାଇଥିଲା ପ୍ରଥମରେ? ବାବୁ, ଆଗ ରୁକ୍ମିଣୀ ଗର୍ଭ ଉତ୍ପନ୍ନ। ଆର୍ ପ୍ରଥମ ପୁତ୍ର ଜନମ, ପ୍ରଥମ ପୁତ୍ର ଜନମ। ଆଗୋ ପ୍ରଥମ ପୁତ୍ର ଜନମ। ହଁ, ମାଇ ଗୋ ରୁକ୍ମିଣୀ ଗର୍ଭ ଉତ୍ପନ୍ନ ଗୋ, ରୁକ୍ମିଣୀ ଗର୍ଭ ଉତ୍ପନ୍ନ। କାମଦେବ ଜନମିଲା ରତି ଦେବୀର ପତି ଏକା। କାମଦେବ ଜନମିଲା ରତି ଦେବୀର ପତି ଏକା। ରସଲତା ଗୋ ମାଇ ଭାନୁ ସୁତ। ରୁକ୍ମିଣୀର ଗର୍ଭରୁ କାମଦେବ ଜନ୍ମ ହେଇଥିଲା ପ୍ରଥମରେ। ହଁ, ହଁ। ରତି ଦେବୀର ପତି ଏକା କାମଦେବ ଜନ୍ମ ହେଇଥିଲା। ଇ ସମୟକେ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ରତିକୁ ସମରାସୁର। ମାଇ ଗୋ ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ରତିକୁ ସମରାସୁର। ମାଇ ଗୋ ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ମାୟା ରୂପ ଧରି ତୁହି ରତି ଦେବୀ ଥିଲେ ଏକା, ରସଲତା ଗୋ ମାଇ ଭାନୁ ସୁତ। ଇ ସମୟକେ ରତି ଦେବୀକେ ସମରାସୁର ଚୁରେଇ ନେଇଯାଇଛେ। ଆର୍ ତାର ପୁରରେ ଯେତେବେଲେ ରଖିଛେ, ରତି ଦେବୀ ମାୟା ରୂପରେ ଅଛନ୍ ବାବା। ଇ ସମୟକେ କେନ୍ତା ହେଲା? ଆଗ ରୁକ୍ମିଣୀ ଗର୍ଭୁ ଯେନ୍ ପୁତ୍ର, ଜନ୍ମିଥିଲା ଗୋ ସଙ୍ଗାତ। ସମରାସୁର ସେ ପୁତ୍ର, ରାଜ୍ୟ ହରିଲା ସଙ୍ଗାତ। ଆର୍ ମୋର ବୋଲି କରି ମାଗୋ ଜଲେ ଫିକି ଦେଲା ଏକା। ଆର୍ ମୋର ବୋଲି କରି ମାଗୋ ଜଲେ ଫିକି ଦେଲା ଏକା, ରସଲତା ଗୋ ମାଇ ଭାନୁ ସୁତ। ରୁକ୍ମିଣୀର ଗର୍ଭରେ ଯେନ୍ କାମଦେବ ଜନ୍ମ ହେଇଥିଲେ, ସେ କାମଦେବକେ ମଧ୍ୟ ସମରାସୁର ରାତି ଚୁରେଇ ନେଲା। ହଁ। ଆର୍ ପାନି ଭିତରେ ଫିକି ଦେଲା, ଏ ମରୁ ବୋଲି। ଯୋଉ ମରି ଯୋଉ ବୋଲି। ଏ ଯୋଉ ମରି ଯୋଉ ବୋଇଲା। ଆର୍ ପାନି ଭିତରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ସମୟକେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ ସେ ପୁତ୍ରକୁ ଏକ ମାଛ ଗିଲିଥିଲା ପ୍ରାଣ ମିତ ଗୋ, ଗିଲିଥିଲା ପ୍ରାଣ ମିତ। ଆଗୋ ସେ ପୁତ୍ରକୁ ଏକ ମାଛ ଗିଲିଥିଲା ପ୍ରାଣ ମିତ ଗୋ, ଗିଲିଥିଲା ପ୍ରାଣ ମିତ। ଆର୍ ଦଇବେ ଜାଲେ ପଡ଼ିଲା ଭୀମ ପାଇଲା ଏକା। ଆର୍ ଦଇବେ ଜାଲେ ପଡ଼ିଲା ଭୀମ ପାଇଲା ଏକା, ରସଲତା ଗୋ ମାଇ ଭାନୁ ସୁତ। ସେ ପୁତ୍ରକେ ଯେନ୍ ମାଛଟା ଗିଲି ଦେଲା ବାବୁ, ଇ ସମୟରେ ଭୀମରେ ଯେତେବେଳେ ଜାଲ ଖେଲି ଯାଇଛେ, ସେ ମାଛଟା ଭୀମର ଜାଲରେ ପଡ଼ିଗଲା। ପଡ଼ିଗଲା। ଧୀବର ସେ ମାଛକେ କେନ୍ତା କଲା? କେନ୍ତା କରିଛେ? ଆଗୋ ସେ ମାଛକୁ ସେ ଧୀବର ମାଇ ଗୋ ବିକିଲା ସମରା କର ଗୋ, ବିକିଲା ସମରା କର। ସେ ମାଛକୁ ସେ ଧୀବର ହୋ ମାଇ ଗୋ ବିକିଲା ସମରା କର ଗୋ, ବିକିଲା ସମରା କର। ମାଛ ଖାଟନ୍ତେ ମିଳିଲା ସୁନ୍ଦର ନନ୍ଦନ ଏକା। ଆର୍ ମାଛ କାଟନ୍ତେ ମିଳିଲା ସୁନ୍ଦର ନନ୍ଦନ ଏକା, ରସଲତା ଗୋ ମାଇ ଭାନୁ ସୁତ। ଧୀବର ସେ ମାଛକେ ନେଲା। ଆର୍ ସେ ସମରାର ହାତେ ଏକା ବିକିଦେଲା। ସେ ସମରାସୁର ଯେତେବେଳେ ନେଇକରି ମାଛକେ କାଟିଦେଲା, ସୁନ୍ଦର ଗୁଟେ ନନ୍ଦନ ବାହାରି ଗଲା। ଆଚ୍ଛା, ଆଚ୍ଛା। ତ କେନ୍ତା କଲା ସେ ପୁତ୍ରକେ? କେନ୍ତା କଲା? ଆଗୋ ସେ ପୁତ୍ରକୁ ଦୈତ୍ୟ ନେଲା। ଆର୍ ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ଆଗୋ ସେ ପୁତ୍ରକୁ ଦୈତ୍ୟ ନେଲା। ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ସେ ପୁତ୍ରକୁ ରତି ଦେବୀ ଯତନେ ପାଳିଲେ ଏକା। ସେ ପୁତ୍ରକୁ ରତି ଦେବୀ ଯତନେ ପାଳିଲେ ଏକା। ରସଲତା ଗୋ ମାଇ ଭାନୁ ସୁତ। ସମରାସୁର ସେ ପୁତ୍ରକେ ନେଲା ଆର୍ ରତି ଦେବୀର ହାତେ ଦେଇଦେଲା। ରତି ଦେବୀ ଯେତେବେଲେ ପାଳନ କରିକିରି ବଡ ହେଇଗଲା ବାବୁ, ଇ ସମୟକେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ ଦିନେ ବ୍ରହ୍ମାଙ୍କର କୁମାର, ହେ ମାଇଗୋ ଗଲେ ସମରାର ପୁର। ଆଗୋ ଦିନେ ବ୍ରହ୍ମାଙ୍କର କୁମାର, ହେ ମାଇଗୋ ଗଲେ ସମରାର ପୁର। ଆର୍ କାମଦେବ ରତିଙ୍କୁ ସେ ସାଙ୍ଗେ ମିଶାଇଲା ଏକା। ଆର୍ କାମଦେବ ରତିଙ୍କୁ ସେ ସଙ୍ଗେ ମିଶାଇଲା ଏକା। ରସଲତା ଗୋ ମାଇ ଭାନୁ ସୁତ। ବ୍ରହ୍ମାଙ୍କର ବାବୁ, ବ୍ରହ୍ମାଙ୍କର କୁମାର ଯେତେବେଲେ ସମରାସୁର ପୁରକେ ବୁଲିଗଲେ, ଦେଖିଥିଲେ ଯେ ରତି ଦେବୀ ଆର୍ କାମଦେବ ଯେତେବେଲେ ଗୁଟେ ଠାନେ ଅଛନ୍, ସେନେ ଦୁଇ ଜଣକେ ମିଶେଇ ଦେଲେ। ଆଚ୍ଛା, ଆଚ୍ଛା। ଇ ସମୟକେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ କାମଦେବ ସମରାର, ହେ ମାଇଗୋ ଯୁଦ୍ଧ ହେଲା ଘୋରତର ଗୋ, ଯୁଦ୍ଧ ହେଲା ଘୋରତର। କାମଦେବ ଆର୍ ସମରାସୁର ତାପରେ ଯୁଦ୍ଧ ଚାଲଲା। ଯେତେବେଲେ ଯୁଦ୍ଧ ଚାଲଲା, ଆଗୋ କାମଦେବ ମାରିଦେଲା, ସମରା ମରିଲା ଏକା। କେନ୍ତା ହେବା? ଯେ ଯେ ଖାଲ କୁଡ଼ବା ସେ ଖାଲେ ସେ ପଡ଼ବା। ଆଁ? ଯେ ଯେ ଖାଲ କୁଡ଼ବା ସେ ଖାଲେ ସେ ପଡ଼ବା। ସେ ଖାଲେ ସେ ପଡ଼ସି। ଆଗୋ କାମଦେବ ମାରିଦେଲା, ସମରା ମରିଲା ଏକା। ହେ ରସଲତା ଗୋ ମାଇ ଭାନୁ ସୁତ। ତ ଯେତେବେଲେ ସମରାସୁରକେ ମାରିଦେଲେ, ସେ ସମରାସୁର ପୁରା ଆର୍ କାଁ କରବେ? କେନ୍ତା କଲେ କାମଦେବ? କେନ୍ତା କଲେ? ଆଗୋ ସମରାସୁରକେ ମାରି, ହଁ ମାଇଗୋ ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ଯେତେବେଲେ ଦ୍ୱାରିକା ନଗରକେ ପଲେଇ ଗଲେ, ସେ କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ଛାଡ଼ି ଦେ। ସେ କାମଦେବ ନାଁଟା ଲୁକି ଗଲା। ହଁ। ଆର୍ ପ୍ରଦ୍ୟୁମ୍ନ ବୋଲିକରି ନାମ ହେଲା। ହେଲା ସେ ଜାଗାରେ। ଆଗୋ କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ରସଲତା ଗୋ ମାଇ ଭାନୁ ସୁତ। ଇଟା ବ୍ରହ୍ମ ପୁରାଣରେ ଅଛେ, ଆମର ଅଇଁଠୁ ଗୁରୁ ଲେଖିଛନ୍, ହେଲା କି ନାଇଁ ବୋଲ? ଇହାଦେ ହେଲା। ଶୁନି ନ? ବାବୁ ହେଲା ବୋଲୁଛନ୍। ହେଲା ବୋଲୁଛନ୍। ବାବୁ ବୋଇଲେ ମୋର୍ ପୁଅକେ ମାଛ୍ ଗିଲି ଦେଲା ବୋଇଲେ। ମାଛ୍ ଗିଲି ଦେଲା ଯେ କାଣା ମାଛ୍ ଗିଲି ଦେଲା ବୋଇଲେ? ନନି ଲ। ହଁ। କେନ୍ ମାଛ୍ ଗିଲିଥିଲା ଯେ ମାଛ୍‌ର ନାଁ ପଚରାମି? ମାଛ୍ ଗିଲି ଦେଲା ବୋଇଲେ ହେଇଯିବା? ଖିଜି କରି ପଲାଲେ ହେବା? ନାଇଁ ଜାନି କରି ଖିଜି କରି ପଲାଲେ ହେବା? ନନି ଲ, ବାବୁ ମାଛ୍ ଗିଲିଥିଲା ବୋଲୁଛନ୍। ହଁ। ହେ ମାଛ୍‌ର ନାଁ ପଚରାମି। ରାଧିକା ବୋଲନ୍ତି ନନ୍ଦ ନନ୍ଦନ, ଆର୍ ମଚ୍ଛ ଗିଲିଥିଲା ତୁମ ନନ୍ଦନ ଯେ, ସେ ମଚ୍ଛର ନାମ କିସ? ଆରେ ସଭା ମଧ୍ୟରେ ବୁଝାଇ କହିବ। ଆଗୋ ଇ ସଭା ମଧ୍ୟରେ ବୁଝାଇ କହିବ। ମନରେ ମୋର ସନ୍ଦେହ ଜଗଦୀଶ, ମୂର୍ଖ ଏ ଚୋର ଭାଷ। ଶୁନିଲ? ହଁ ଲୋ ବହୁ। ସେ ମାଛର ନାଁ କାଣା ଯେ କହିଦେବେ। ଆର୍ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ପଚରେଇ ଆଛ ତ। କେନ୍ ପୁରାଣରେ ଅଛେ ଯେ କହ। ଭଲା ଗୁଟେ ଅଛୁତ ରହିଗଲା ନି, ମାଛ ଗିଲିଦେଲା ବୋଇଲେ ତ କେନ୍ ମାଛ? ହଁ, ମାଛ ଗିଲିଦେଲା ବୋଇଲେ ହେଇଯିବା କାଁ? ମାଛର ନାଁ ବି ତ କହେବ ନାଇଁ। ଭାକୁର ମାଛ, ଭାକୁର, ଭାକୁର। ଭାକୁର ମାଛ କି କେନ୍ ମାଛ ଯେ ଜନା ନାଇଁ ପଡବା କେଁ? ଭାକୁର ମାଛ ଗୋ। ହଏ, କାଁ ମାଛ ଯେ ନାଇଁ କହେବ କେଁ? ଭାକୁର ମାଛ କି କାଁ ମାଛ? ଶୁଣ ଶୁଣ ପ୍ରାଣ ଧନ ଗୋ ଦେଇ କରି ମନ, ଯାହା ପଚାରିଛ ମତେ କର ଗୋ ଶ୍ରବଣ। ତ ମାଛ ନା କେନା? ଆଗୋ ବୃହତ ଯେ ବୋଲି କରି ଗୋ ସେ ମାଛର ନାମ। ବାବୁ, ହଁ, ବୃହତ ଯେ ବୋଲି କରି ଗୋ ସେ ମାଛର ନାମ। ବ୍ରହ୍ମ ପୁରାଣରେ ମାଇଗୋ ହୋଇଛି ରଚନା। ଏ ମାଛର ନାଁ ହଉଛେ ବୃହତ। ଇଟା ବ୍ରହ୍ମ ପୁରାଣରେ ଅଛେ। ଆର୍ ଯାହା ପଚାରିଲ ମତେ ଆଗୋ ପ୍ରାଣ ସଖୀ, ଗୋଟି ଗୋଟି କହିଦେଲି ଗୋ ଏଠୁ ଲେଖାଇ। ବ୍ରହ୍ମ ପୁରାଣରେ ପ୍ରମାଣ ଅଛେ, ଯେନ୍ ମାଛଟା ମୋର ପୁତ୍ରକେ ଗିଲିଥିଲା, ସେ ମାଛର ନାଁ ହଉଛେ ବୃହତ। ହେଲା? ନନିଲ, ହେଲାନ ବୋଇଲେ ସକାଳ ପାଇଲାନ, ଘରକେ ଯ, ଜଣ ଘରେ ତୁମର ମା ବାପା ଖୋଜୁଥିବେ ବୋଲ। ଏ ସକାଳ ପାଇଲାନ, ତୁମର ମା ବାପା। ତତେ ସରମ ନି ଆର୍ ମତେ ଗରମ ନି। ତତେ ଲାଜ ନି। ସଖା। ଇ ମାନେ ଯଦି କେତେ ବଜେରୁ କେତେ ବଜାରେ ସରୁଛ? 12 ବଜେ ତୁମି ଚାହିଁବେ। ନାଇଁ, ନାଇଁ, ପଚରାବ କେ କାଁ କାଣା ପଚରା? ତୁମେ ଯଦି ଢେଲ ମାରିଛ, ହଁ। ତାହେଲେ କାଣା ଅଛି? କଣା ଯଦି ଗାଡ଼ିଛ, ଆମେ ତ ପ୍ରଶ୍ନ ପଚାରୁଛେ ଗୋ ଦେବ ଉତ୍ତର, ଭାନୁସୁତା ଗୋରାମାବର। ଆମେ ତ ପ୍ରଶ୍ନ ପଚାରୁଛେ ଗୋ ଦେବ ଉତ୍ତର, ଭାନୁସୁତା ଗୋରାମାବର। କାଣା ହେଇଛେ ଜାନିଛ ସଖା? ଆଗୋ ଏରକାର ବନରେ ଯାଇ, ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। ଆଗୋ ଏରକାର ବନରେ ଯାଇ, ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। ସେ ସମୟର କଥା ଆଗର ସଲତା, ସେ ସମୟର କଥା ଆଗର ସଲତା, ଆଗୋ ରାଗର ସେ ଲତା। ସଖା, ଆଗୋ କେହି ତ ନଥିଲେ ଗୋ ମୋର ସାଙ୍ଗର ରସଲତା ଗୋ ରାମା ମୋର। ଯେତେବେଲେ କୃଷ୍ଣ ଭଗବାନ ଏରକା ବନକେ ଯାଇକରି ଦେହ ତ୍ୟାଗ କରିଥିଲେ, ତାଙ୍କର ସଙ୍ଗେ କିହେ ନାଇଁ। କୃଷ୍ଣ ଭଗବାନ ତ ଏରକା ବନରେ ମରିଥିଲେ, ହେଲେ ଆଜି ମାଇ ଘରେ କେନ୍ ବନେ ମରିଥିଲେ? ଆଗୋ ତୁମେ କେଉଁ ବନରେ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ। ତୁମେ କେଉଁ ବନରେ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ। କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। କାଣା କହିବେ? ଆଗୋ କିଏ ରହିଥିଲା ତୁମର ସଙ୍ଗର ରସଲତା ଗୋ ରାମା ମୋର। ଆଗୋ ଠିକେ ଠିକେ କହେବ ମତେ, ଶୁଣିବେ କି ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେ କି ଜ୍ଞାନୀ ପଣ୍ଡିତେ। ଆଗୋ ଠିକେ ଠିକେ କହେବ ମତେ, ଶୁଣିବେ କି ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେ କି ଜ୍ଞାନୀ ପଣ୍ଡିତେ। କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। ଆଗୋ ମୂର୍ଖ ଏଠୁ ଯୋଡ଼ାଇ କର ରସଲତା ଗୋ ରାମା ମୋର। କୃଷ୍ଣ ଭଗବାନ ତ ଏରକା ବନକେ ଯାଇକରି ମରିଥିଲେ, ତାଙ୍କର ସଙ୍ଗେ କିହେ ନାଇଁ ଥାଇ। ହେଲେ ରାଧା ସୁନ୍ଦରୀ କେନ୍ ବନକେ ଯାଇକରି ମରିଥିଲେ? ସେଟା କହେବେ। ତାଙ୍କର ସାଙ୍ଗେ କିଏ ଥିଲେ? ତାଙ୍କର ନାଁଟା କହେବେ। କିଏ ଥିଲେ କି ନାଇଁ ଥାଇ, ସେଟା କହେବେ। ନନିଲା। ବାବୁ ତ ମୁଇଁ ମଲି ଏରକା ବନେ ବୋଇଲେ। ହଁ। ମୁଇଁ ଯେତେବେଲେ ମରିଗଲେ ମୋର୍ ସାଙ୍ଗେ କେହେ ନାଇଁ ଥାଇ ବୋଇଲେ। ତୁମେ ଯେତେବେଲେ ମରିଗଲ, ହଁ, କେନ୍ ଜାଗାନୁ ମରିଥିଲ? ଆର୍ ତୁମର୍ ସାଙ୍ଗେ କିଏ ଥିଲା କି ନାଇଁ ଥାଇ? ହଁ। ନାଇଁ ଥାଇ ବୋଇଲେ ବି କହ, ଆର୍ ଥିଲେ ବୋଇଲେ ବି କହ। ହଁ। ହଁ ବୋଇଲେ ଶୁଣୁଥ ବୋଲ। କଲା କାହ୍ନୁ ମୋର ସୁନା ବନମାଳୀ। ତାଳି ଦେ। କଲା କାହ୍ନୁ ମୋର ସୁନା ବନମାଳୀ। ଆର୍ ଯାହା ପଚାରିଲ ମତେ ସବାରେ କହେମି ଖୁଲି। ଆର୍ ଯାହା ପଚାରିଲ ମତେ ସବାରେ କହେମି ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନିଲା, ବାବୁ ଘରଟା କାଣା ହେଇଛେ ଯେ ସବୁ ଟିକେ କହିଦେମା। ହଁ। ତାପରେ ଯାକରେ ଆମେ ମରିଥିଲା କି ନାଇଁ ମରିଥିଲା ସେଟା ପଛେ କହିଦେମା। ହଁ। ଆଗୋ ଗୋପପୁରେ 8 ବର୍ଷ ତମେ ଗୋପୀ ସଙ୍ଗେ କଲ ରାସ। ଆରେ ଗୋପପୁରେ 8 ବର୍ଷ ତମେ ଗୋପୀ ସଙ୍ଗେ କଲ ରାସ। ଆରେ କଂସକୁ ବିନାଶ କରି ମାତା ପିତାକୁ ସଙ୍କଲେ। କଂସକୁ ବିନାଶ କରି ମାତା ପିତାକୁ ସଂକୁଳି, ଗଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ। ହଁ ଲୋ। ବାବୁ ଗୋପପୁରେ 8 ବରଷ ରହିଥିଲେ। ହଁ। ନନୀ, ଗୋପୀମାନଙ୍କର ସାଙ୍ଗେ କେଲି କରିଥିଲେ। କଂସକେ ବିନାଶ କରି କରି, ହଁ, ତାଙ୍କର ମା ବାପକେ ପାଲିଥିଲେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ମଥୁରାରେ 6 ବର୍ଷ ତମେ ରହିଥିଲ ନନ୍ଦ ସୁତ। ଆର୍ ମଥୁରାରେ 6 ବର୍ଷ ତମେ ରହିଥିଲ ନନ୍ଦ ସୁତ। ଆର୍ ଜରାସଣ୍ଢ ଝାଡ଼ି ଦେଲା ରହିଲ ଦ୍ୱାରିକା ପୁରୀ। ଆର୍ ଜରାସଣ୍ଢ ଝାଡ଼ି ଦେଲା ରହିଲ ଦ୍ୱାରିକା ପୁରୀ। ଗଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ, ମଥୁରାରେ 6 ବରଷ ରହିଥିଲେ। ହଁ। ଜରାସଣ୍ଢ ଝାଡ଼ି ଦେଲା ଯେ ଯାଇକରି ଦ୍ୱାରିକାରେ ରହିଥିଲେ। ସତେ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ଦାନବକୁ କଲ ନାଶ, ବାବୁ ଗୋ ପୃଥିବୀ ହେଲା ଉଜାସ। ଆରେ ଦାନବକୁ କଲ ନାଶ, ବାବୁ ଗୋ ପୃଥିବୀ ହେଲା ଉଜାସ। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲେ। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲେ। ଗଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ। ହଁ ଲୋ। ଦାନବମାନଙ୍କୁ ବାବୁ ବିନାଶ କରିଦେଇଥିଲେ। ହଁ। ପୃଥିବୀକେ ଉଜାସ କରିଥିଲେ। ମୁଇଁ ସ୍ୱର୍ଗପୁର ଯିମି ବୋଲିକରି ନାରଦକେ ଡାକିଥିଲି। ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ଆର୍ ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେ ଖୁଲି। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେ ଖୁଲି। ଗଲା କାହ୍ନୁ ମୋର ସୁନା ବନମାଳୀ। ନନୀ, ବାବୁ ଦ୍ୱାରିକା ଗଲେ। ହଁ। ନାରଦ ଦ୍ୱାରିକା ଗଲେ ଆର୍ ବାବୁକେ ଡାକି ଆନଲେ। ଡାକି ଆନଲେ। ବାବୁକେ ଯେତେବେଲେ ଡାକି ଆନଲେ, ହଁ, ଆମେ ଦୁହି ଜଣ ହେଇକରି ବୃନ୍ଦାବନକେ ଯାଇଛୁଁ। ସେ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆରେ ମୁଁ ବଇଲି ବ୍ରହ୍ମରାଶି, ବଜ ତୁମର ମୋହନ ବଂଶୀ। ମୁଁ ବଇଲି ବ୍ରହ୍ମରାଶି, ବଜ ତୁମର ମୋହନ ବଂଶୀ। ତୁମର କୁଲେ ଶୁଇ କରି ଶୁଣୁଥିବି ମୁଇଁ ଖାଲି। ଆର୍ ତୁମର କୁଲେ ଶୁଇ କରି ଶୁଣୁଥିବି ମୁଇଁ ଖାଲି। ଗଲା କାହ୍ନୁ ମୋର ସୁନା ବନମାଳୀ। ନା ଲୋ ନନୀ। ହଁ। ହଁ। ଯେତେବେଲେ ବୃନ୍ଦାବନକେ ଦୁହି ଲୋକ ଆମେ ଗଲୁ, ହଁ। ବାବୁକେ ମୁଇଁ ବଏଲି କିନି, ହଁ, ବଏଲ। ହେ ପ୍ରଭୁ, ତୁମର ମୋହନ ବଂଶୀ ବଜ ଯେ, ମୁଇଁ ତୁମର କୁଲେ ଶୁଇକରି ମୋହନ ବଂଶୀ ଶୁନୁଥିମି ବଏଲି। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ତୁମର କୁଲେ ମୋର ମରଣ। ହୋଇଥିଲା ଗୋ ମୋହନ। ତୁମର କୁଲେ ମୋର ମରଣ। ହୋଇଥିଲା ଗୋ ମୋହନ। ଅଧମ ଏଠୁ ଲେଖେ ପୁରାଣ ମାନକୁ ଖୋଲି। ଆର ଅଧମ ଏଠୁ ଲେଖେ ପୁରାଣ ମାନକୁ ଖୋଲି। ଗଲା କାହ୍ନୁ ମୋର ସୁନା ବନମାଳୀ। ନନ୍ଦିଲୋ। ଯେତେବେଲେ ବାବୁ ମୋହନ ବଂଶୀ ବଜେଇ ଦେଲେ, ହଁ। ତାକର କୁଲେ ଶୁଇକରି ସେ ମୋହନ ବଂଶୀ ଶୁନି ଶୁନି କରି ମୁଇଁ ବାବୁର କୁଲେ ଦେହ ତ୍ୟାଗ କରିଦେଲି। ମା ବଏଲେ, ବାବୁର କୁଲେ ମୁଇଁ ମରିଗଲି। ଖାଲି ମୋର ମରବାରଟା ବାବୁ ଜାନିଛନ୍, ଆର୍ ମୋର ପାଖେ ଖାଲି ବାବୁ ଥିଲେ, ଆର୍ କେହେ ନାଇଁ ଥେଇ। ଏଟା ହରିବଂଶରେ ଅଛେ, ଷଷ୍ଠ ଖଣ୍ଡରେ ଅଛେ, ଖୁଜିଲା ପାଏବ। ଯଦି ନାଇଁ ପାଏବ, ଆମର ଅଏଁଠୁ ଗୁରୁ ନିକେ ଛୋପ କର୍ମାଲକେ ଯିବ ଯେ ଆନବ। ଏ ମା, ଶୁଣି ରାଧିକା ହୋଇଲେ ମୌନ। ଓହୋ, ମୋ ଦରବାରତେ ନନ୍ଦ ନନ୍ଦନ। ଆର୍ ଆଗେ କବାଟକୁ ମାଇଲେ ଲାଥ। ଆର୍ ଫିଟିଲା ଖଞ୍ଜର ଗଲି ସହିତେ ଶ୍ୟାମ ଭିତରକୁ। ଆଗ ଉତ୍ତର ହିଁ ବୋଲିବେନି ଭୁଜ ଖୋଲି। ନାରାୟଣ।